ଜୟ ଭୀମ, ନମୋ ବୁଦ୍ଧାୟ, ଜୟ ବିର୍ସା। ମୁଇଁ ବହୁଜନ ସମାଜର ଯେତେ ବି ମୋର୍ ମହାପୁରୁଷ ମାନଙ୍କୁ ମୁଇଁ କୋଟି କୋଟି ପ୍ରଣାମ କହୁଛେଁ। ଆର୍ ଭୀମ ଆର୍ମି ତଥା ବହୁଜନ ସଂଘ ତରଫରୁ ମୁଇଁ ସାରା ହୀରାକୁଦ, ସମ୍ବଲପୁର ତଥା ରାଜ୍ୟବାସୀକୁ ମୋର୍ ହାର୍ଦ୍ଦିକ ଅଭିନନ୍ଦନ ଜଣାଉଛେଁ। ଆଉ ମୁଇଁ ଇନୁ ଗୁଟେ ମେସେଜ ଦେବାକେ ଚାହୁଁଛେଁ ଯେ ଆଜି ଏଡ଼େ ବଡ଼ ବିର୍ସା ମୁଣ୍ଡା, ଯେ ଆମର୍ ବହୁତ ବଡ଼ ବହୁଜନ ସମାଜରେ ବହୁତ ବଡ଼ ସେ କ୍ରାନ୍ତିକାରୀ ଥିଲେ, ଆରୁ ସେ ଆମକୁ ଇ ମେସେଜଟା ଦେଇଛନ୍ ଯେ ଆଜି ଆମର୍ ବହୁଜନ ସମାଜ ଶୁଇକରି ଅଛେ, ତ ତାକର୍ ବାଗିର୍ ଆମକୁ ହେବାକେ ପଡ଼ବା। ତାକର୍ ବାଗିର୍ ପଡ଼ଲେ ଯାଇକରି ଆମେ ଆମର୍ ବହୁଜନ ସମାଜ ଚେତବା, ଆଉ ଇ ଦେଶର ହୁକମରାନ ବନବା କିମ୍ବା ଇ ଦେଶର ଶାସକ ବନବା। ନାହେଲେ ଇ ମନୁବାଦୀ ମାନେ, ଯେନ୍ତା ଇଂରେଜ ମାନେ ଆମକୁ ଦମନ କରିଥିଲେ ମୂଲ ନିବାସୀ ମାନଙ୍କୁ, ଆଜି ଇଂରେଜ ସାଇଜନ୍ ମନୁବାଦୀ ମାନେ। ଆର୍ ସେ ମନୁବାଦୀ ମାନେ ଆଜି ଆମକୁ ଏତ୍କି ତାମାନେ ଅତିଷ୍ଠ କରିଦେଇଛନ୍ ଯେ ଆମେ ପୁରା ଭାଙ୍ଗି ପଡୁଛୁଁ। ତ ଆମର୍ ସବୁ କିଛି ହକ୍ ଅଧିକାର, ଆଟ୍ରୋସିଟିନୁ ନେଇକରି ଆମର୍ ସବୁ କିଛି, ଆମର୍ ଆରକ୍ଷଣକେ ନେଇକରି ସବୁ ଜିନିଷ୍କେ ସେମାନେ ବନ୍ଦ କରବାର୍ ଲାଗି ସେମାନେ ଚାହୁଁଛନ୍। ତ ମୁଇଁ ଇନୁ ସାରା ଦେଶବାସୀ ତଥା ଓଡ଼ିଶାବାସୀକେ ମୁଇଁ ମେସେଜ ଦେବାକେ ଚାହୁଁଛେଁ ଯେ ମାନେ ଆମର୍ ବହୁଜନ ସମାଜ ଏକ ହେଲେ ଯାଇକରି ଆଜିକା ଇ ମନୁବାଦୀ ସାଙ୍ଗେ ଲଢ଼େଇ ପାରମା। ଆଉ ଆମକୁ ଆମର୍ ବଡ଼ ହତିଆର ହେବା ଶିକ୍ଷା। ଶିକ୍ଷାକେ ଆମେ ଯେନ୍ତା ହେଲେ ବି ପଢ଼ମା, ଆମର୍ ଘର୍ ଘର୍ ଛୁଆମାନଙ୍କୁ ପଢ଼ାମା, ପୁରା କେନ୍ତା କରି ଆମେ ବହୁତ ବଡ଼ ଶିକ୍ଷା ନେଇକରି ଆମେ କେନ୍ତା କରି ତାର୍ ମାନେ ଦେଶର ହୁକମରାନ ବନମା, କେନ୍ତା କରି ଦେଶର ମାଲିକ ବନମା, ଇଟା ମୋର୍ ମେସେଜ ଆଏ। ଆଉ ଇ ଦେଶର ଶାସକ ବନମା, ଇ ରାଜ୍ୟର ଶାସକ ବନମା, ଇଟା ମୋର୍ ମେସେଜ ଆଏ। ଏତ୍କି କହିକରି ମୋର୍ ବିରାମ ନଉଛେଁ। ଜୟ ଭୀମ, ଜୟ ବୀର।